ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ ମାନକୁ ମୋର୍ ନମସ୍କାର, ସାନ ମାନକୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆମେ ମାନେ ଭଲ୍ ଅଛୁଁ, ଭଲ୍ ବି ଖରାପ୍ ବି। ଯେନ୍ତା କି ମତେ ତ ଇଟା ଥଣ୍ଡା ଜର୍ ଫେର୍ କେ ଉଲ୍ଟେଇ ଦେଇଥିଲା ଇଟା, ହେଥିର୍ ଲାଗି ବୋଲି ମୁଇଁ ବ୍ଲଗ୍ ଦେଇ ନାଇଁ ପାରୁଥାଇ। ଇଟା ନା ଚାଉଳରେ ଗୁଟେ ଗୁଟେ ପୋକ୍ ଲାଗୁଥିଲା ବେଲେ ପୋକ ମେଡିସିନ୍ ଦିଆହେଇଥିଲା ବେଲେ ସ୍ୱାତି ମାନେ ନାଇଁ ଥାଇ, ପ୍ରୟାଗରାଜ ଯାଇଥିଲେ ବୋଲେ ହେଥିର୍ ଲାଗି ସ୍ୱାତି ମୁଇଁ ବସିକିନା ଇଟା ପାଛୁଡ଼ି ଦଉଁ ବୋଲି କହେଲା। ଆଉ ଇଟା ବସିକିରି ଆମେ ପାଛୁଡ଼ୁଛୁଁ ଦୁଇ ଜଣ। ତାପରେ ଡବା ମାନକୁ ଫେର୍ ରଖିଦେମା। ଇଟା ବହୁତ ଦିନ ବାଦ ମୁଇଁ ପାଛୁଡ଼ଲି, ଏନ୍ତା ଟିକେ ଟିକେ ପାଛୁଡ଼ୁଥିଲି, ଲେକିନ୍ ଚାଉଲଟା ବହୁତ ଦିନ ବାଦ ମୁଇଁ ପାଛୁଡ଼ଲି। ଆଉ ଇଏ କରିକିରି ମୁଇଁ ପାଛୁଡ଼ବାରଟା ମୋର୍ ମା ଶିଖେଇଥିଲା, ଆମେ ଗାଁ ଥି ରହେଲା ବେଲକେ, ଏନ୍ତା ପାଛୁଡ଼ବୁ, ସେନ୍ତା ସବୁ କାମ୍ ନା ସାନ୍ ଥିଲା ବେଲୁ ମା ହିଁ ମତେ ଶିଖେଇଥିଲା, ଏନ୍ତା କରବୁ, ସେନ୍ତା କରବୁ। କେତେବେଲେ କେନ୍ ଜିନିଷ୍ର ଦରକାର ପଡ଼ବା ନା, ହେଥିର୍ ଲାଗି ବୋଲି ସବୁ ଜିନିଷ ଶିଖିଥିବାର କଥା ବୋଲି। ଆଉ ସତ୍ କଥା ବି ଏ, ସବୁ ଜିନିଷ ଶିଖବାର୍ ବି କଥା, ସବୁ ଜିନିଷ ଜାନବାର୍ ବି କଥା। ଆଉ ଜାଣିଥିଲେ ନା ଭବିଷ୍ୟତରେ କେଭେ ନା କେଭେ ସିଓର କାମ୍ ଦେବା। ଇ ଜିନିଷଟା କେଭେ ନାଇଁ ଭୁଲବେ। ଆଉ ଆଗକେ ଫ୍ୟୁଚର୍‌କେ ଯେନ୍ତା କି ସବୁ କାମ୍ ଟିକେ ଟିକେ ଯେନ୍ଟା ବି ଜାଣିଥିବେ ନା, ଭଲ୍ ମନ୍ଦ ସବୁ ଜିନିଷ, ଘରୁଆ କାମ୍, ବାହାରିଆ କାମ୍, କେଭେ ନା କେଭେ କାମ୍ ଆଏସି ଇଟା। ଇଟା କେତେ ଖୁସାମତ ରିତ୍‌କେ, ଛୋଟୁକେ ଖୁସାମତ କରି କରି ଇଟା ସୁଟିଂ ମାନେ କରେଇଥିଲୁ ଆମେ ଦୁଇ ଜଣକୁ। ଆଉ ଇଟା ଟିକେ ଟିକେ ମୁଇଁ ଆପଣଙ୍କ ସାଙ୍ଗେ ସେୟାର। ଆଉ ଗୁଟେ ଚାଉଳ ଅଛେ ତାହେଲେ ପାଛୁଡ଼ବାର୍ ଲାଗି, ଇଟା ମୋର୍ ବେକ ଟିକେ ପେନ୍ ବାହାରିଛେ ବୋଲେ ଆମେ ପାଛୁଡ଼ି ନିହା ପାରୁଁ, ହେଟା ବି କେନ୍ ଦିନ ଗୁଟେ ବସିକିନା ପାଛୁଡ଼ି ଦେଲେ ହେବା। ଆଉ ଇଟା ତ ଗୁଟେ ଗୁଟେ ରିଲ୍ ବି ସର୍ଟ ଭିଡ଼ିଓ ମୁଇଁ ଛାଡ଼ି ବି ଥିଲି ବୋଧେ, ଆଉ ଛାଡ଼ି ବି ନିହା ପାରେନ ଇଟା ମୁଇଁ। ଏନ୍ତା ହି ଗଲା ଦିନଟା। ଇଟା ବୋଧେ ସଣ୍ଡେ ଦିନ ଥିଲା, ସଣ୍ଡେ ଏନ୍ତା ଲାଗୁଛେ, ହଁ ବୋଧେ। ମୁଇଁ ଭୁଲି ଗଲିନ, ବହୁତ ଦିନ ବାଦ ଏ ବ୍ଲଗ୍‌ଟାକେ ଦଉଛେଁ କିନି, ହେଥିର୍ ଲାଗି ବୋଲି। ତାର୍ ପରେ ଇଟା ପ୍ରୟାଗରାଜରୁ ଫିରଲା ପରେ ଇଟା ମୋର୍ ପୁଅ ଯାଉଛେ। ଆଉ ପ୍ରୟାଗରାଜର ଭିଡ଼ିଓ ମାନେ ଗୁଟେ ବ୍ଲଗ୍‌ରେ ଦେଇ ଛାଡ଼ି ଦେଇଥିଲି, ହେଟା ତ ବେଶୀ ଲୋକ୍ ଦେଖଲେ ବି ନାଇଁ। ଠିକ୍ ଅଛେ, ଚଲବା। ଆଉ ଇଟା ବାହାରୁଛନ୍ ମୋର୍ ପୁଅର, ହେଇ ଯେନ୍ ଦିନ ପହଞ୍ଚିଲା ହେଇ ଦିନ ଏକା ତାର୍ ଫ୍ଲାଇଟ୍ ଥିଲା। ଛୋଟୁ ଆଉ ବିଶ୍ୱ ଛାଡ଼ି ଯାଉଛନ୍ ଇଟା। ଆଉ ସେ ପଳାବା, ତା ଆଉ ଦୁଇଟା ସାଙ୍ଗ ବି ଯିବେ, ସାଙ୍ଗ ବୋଲେ ଭାଇ ଦୁଇଟା ତା, ଆଉ ସେମାନେ ବି ଯିବେ। ଆଉ ବାହାରିକିରି ଇନୁ ପଳାବେ, ତାଙ୍କୁ ସିଆଡ଼ୁ ଧରିକିରି ଭାଗବେ। ଆଉ ସେ ପହଞ୍ଚି ବି ଗଲାନ। ଫ୍ଲାଇଟ୍‌ରେ ଯେନ୍ ଟିକେ ଟିକେ ଭିଡ଼ିଓ କରିଛେ, ସବୁଟା ମୁଇଁ ଆପଣଙ୍କ ସାଙ୍ଗେ ସେୟାର କରିଛେ। ଚାଲୁନ୍, ମୁଇଁ ମ୍ୟୁଜିକ୍ ଟିକେ ଲଗେଇ ଦଉଛେଁ, ଆପଣମାନେ ଦେଖୁନ୍, ଏନ୍ଜୟ କରୁନ୍। ସେ ପହଞ୍ଚବାର୍ ତକ୍ ଫେର୍ ମୁଇଁ ଆଗକେ ବି କଥା ହେଇଛେଁ। ଆଜି ଗୁଟେ ଭିଡ଼ିଓ ନା ମୁଇଁ ପାଇଲି, ଦୁଇ ଛୁଆର ସାନ୍ ଥିଲା ବେଲେ ଡ୍ୟାନ୍ସ କେନ୍ତା କରୁଛନ୍, ମାଡ଼ ହଉଛନ୍, ଡ୍ୟାନ୍ସ କରୁଛନ୍, ଗୁଟେ ଛୋଟିଆଟା ଭିଡ଼ିଓ। ଆଉ ଗୁଟେ ଭିଡ଼ିଓ ଅଛେ, ମତେ ଗାଲ୍ ଲାଗବେ ଦେବେ ବୋଲି ମୁଇଁ ନେଇ ଦେଇ। ବୋଲେ ମନେ ପଡ଼ି ଯାସି ସାନ୍ ଥିଲା ବେଲେ ଦୁଇ ଛୁଆ ମାନେ ମୋର୍ ପୁଅ ନାଇଁ, ରିତ୍ ଆଉ ମିତ୍ର। ଆଉ ଏଇଟା ବାବୁ ପଳାଲା, ଖରାପ ଲାଗ୍ସି, ଆଏସି 2-4 ଦିନ ଲାଗି, ଏଇଟା ତ ସିଆଡ଼େ ଗଲା ଆଉ ସିଆଡ଼େ ସିଆଡ଼େ ପଳାଲା। ଏଇଟା ସେଦିନ ରାତିରେ ଆଳୁ ଭଜା ପରଟା ଫେର୍ କରାହେଇଥିଲା ନା, ପ୍ୟାକିଂ କରାହେଇଥିଲା ଅଲଗା, ଏଇଟା ସେଦିନ କରାହେଇଥିଲା ଟିକେ ବାକି ମୁଇଁ ସୁଟିଂ କରିଦେଇଥିଲି। ଆଉ ରିତ୍ ଖାଇଥିଲା ପାସ୍ତା। କେନ୍ ଦିନ ପାସ୍ତାର ରେସିପି ବି ମୁଇଁ ଆପଣଙ୍କୁ ଦେବି। ଏଇଟା ଖାଲି ଡ୍ୟାଡ୍ ଡ୍ୟାଡ୍ ଦେମି ବୋଲେ ବି ତ ନାଇଁ ହୁଏ, ଇ ରେସିପି ମାନେ ବି ଗୁଟେ ଗୁଟେ ସୁଟିଂ କଲେ ହେବା। ଆଉ ଏଇଟା ପାସ୍ତାର ରେସିପି ଏ। ଆଉ ଏଇଟା ରିତ୍ ଲାଗି କରାହେଇଥିଲା, ରିତ୍ ଖାଉଥିଲା ପାସ୍ତା। ଆଉ ସେଦିନ କରିଥିଲା ତାର୍ ମା, ମୁଇଁ ଟିକେ ସୁଟିଂ କରିଦେଇଥିଲି ଏଇଟା। ଆଉ ଇଟା ଗୁଟେ ରେସିପି ମୁଇଁ ଆପଣମାନଙ୍କୁ ସେୟାର କରୁଛେଁ, ଚାଲୁନ୍ ଦେଖବେ। ମ୍ୟୁଜିକ୍ କାଣା ଦେବି, ରେସିପି ଏ ଇଟା, ମାନେ ଆପଣମାନେ ଯିଏ ବି ଖାଇପାରବା, ଡାଏଟ୍ ବାଲେ ବି ଖାଇପାରବେ, ସୋଜ୍ ବି। ଏଥିରେ ମୁଇଁ ମିର୍ଚା ଗୁଣ୍ଡ, ହଳଦୀ ଗୁଣ୍ଡ, ମସଲା ଗୁଣ୍ଡ ଟିକେ ଦେଇକିନା ଆଘ ବାଇଗଣକେ ଗୁଲେଇକି ରଖିଦେବେ, ନୁଣ ନୁଣି ଦେଇକିନା। ତାପରେ ଆମେ ମାନେ ଘିଅ ୟୁଜ୍ କରସୁଁ ବୋଲେ ଘିଅ ଥି, ଆପଣମାନେ ସୁରଷୋ ତେଲ କି ତେଲ ଥି ବି ଆପଣ ଫ୍ରାଏ କରିଦେବେ। ଆଘ ଆମେ ଘିଅରେ ଏଇଟାକେ ମୁଇଁ କାଁ କଲି, ଫ୍ରାଏ କରିଦେଲି। ଏଇଟା ଝଟପଟ ଝଟପଟ କଲି। ଇ ହେଦିନ ଭୁକେ ହଉଥିଲେ, ହେଥିର୍ ଲାଗି ତାଙ୍କର୍ ଲାଗି ଏଇଟା ମୁଇଁ ଖାନା ବନଉଥିଲି। ଘିଅରେ ଦୁଇ ଆଡ଼େ ଉଲେଟ ପଲଟା କରିକିନା ଇଏ କରିଦେଲି। ତାରପରେ ଏଇଟା ପନିର ଟିକେ ମୁଇଁ କୁରୁଛେଁ ଦେବାର୍ ଲାଗି ସେଥିରେ। ପନିର କୁରଲା ପରେ ସ୍ୱାତୀକେ ଟିକେ ହେଲ୍ପ କରଲା ବୋଲେ, ଇଆଡ଼େ ମୁଇଁ କରୁଥିଲି ନା, ହେଲେ ସ୍ୱାତୀକେ ବି ଟିକେ ହେଲ୍ପ କରଲା ବୋଲେ ହେଲ୍ପ କରୁଥିଲା ହେଟା। ଦୁଇ ଆଡ଼େ ଲାଲ୍ ଲାଲ୍ କରି ଭାଜି ଦେବେ। ହରବର ଥିଲା ବୋଲେ ବେଶୀ ଲାଲ୍ ମୁଇଁ ଭାଜି ନାଇଁ ପାରିଲି, ଫେର୍ ବି ଦୁଇ ଆଡ଼େ। ଆଉ ତାର୍ ଉପରେ ପନିର ଦେଇଦେବେ। ଦେଖୁନ୍, ଏନ୍ତା ପନିର ଦେଇଦେବେ। ଆଉ ପନିରକେ ଦେଇଦେବେ। ଆଉ ତାର୍ ପରେ ପନିରରେ ଯଦି ମସଲା କିଛି ଗୁଲାବାର୍ ଲାଗି ଚାହେଁବେ, ଚାଟ୍ ମସଲା, ନୁନ୍ ନୁନା ବି ଗୁଲେଇକିରି ରଖିପାରବେ, ହେନ୍ତା କିଛି ନୁହେଁ। ପିଆଜ ପୁଜି ବି ଦେଇଦେବେ, ମୁଇଁ ପିଆଜ ବି ଟିକେ ଦେଇଦେଇଛେଁ। ତାର୍ ଉପରେ ଚିଜ୍ ନାଇଁ, ଆମର୍ ଚିଜ୍ ଯେନ୍ ଆଏସି, ଚିଜ୍‌କେ ଦେଇଦେବେ ତାର୍ ଉପରେ। ବହୁତ ବଢ଼ିଆ ହେଇଥିଲା। ଏନ୍ତା ଥରେ ଏଇଟା ମୁଇଁ ଫେସବୁକ୍‌ରେ ଛାଡ଼ିଛେଁ ହିନ୍ଦୀରେ କହିକିନା, ଆଉ ଆମର୍ ଓଡ଼ିଆ ମାନଙ୍କର୍ ଲାଗି ହିନ୍ଦୀରେ ମୋର୍ ଭଉଣୀକେ କହିଥିଲି ଭଏସ୍ ଦେବାର୍ ଲାଗି। ଆଉ ଏନ୍ତା ଚିଜ୍‌କେ ଦେଇଦେବେ, ତାର୍ ଉପରେ ଏଇଟା କଭର୍ ଟିକେ କରିଦେବେ ଚିଜ୍‌ଟା। ହଁ, ତାର୍ ଉପରେ ଚିଲି ଫ୍ଲେକ୍ସ, ଅର୍ଗାନୋ ଟିକେ ଦେଇଦେବେ ସେଥିରେ, ବହୁତ ବଢ଼ିଆ ଟେଷ୍ଟ ହେବା। ଆଉ ଧନିଆ ପତର୍, ପିଆଜ ବି ଚାହିଁଲେ ଦେଇପାରବେ, ମୁଇଁ ହେତ୍କି ଜିନିଷ୍ ନାଇଁ ଦେଇ। ପିଆଜକେ ପନିର୍ ସାଙ୍ଗେ ଗୁଲେଇକିନା ବି ଦେଇପାରବେ, କଞ୍ଚା ପିଆଜକେ। ଆଉ ତାପରେ ଟିକେ ଢାପି ଦେମା, କାଁ ଯେ ଚିଜ୍‌ଟା ଟିକେ ପିଘଲିବା ବୋଲି। ଇ ରେସିପିଟା କେନ୍ତା ଲାଗଲା ମତେ ସିଓର ବତାବେ। ଡାଏଟ୍‌ର ବି ଆଉ ନିଜେ ଆପଣମାନେ ନିଜେ ଘରେ ବି କରିକିରି ଖାଇପାରବେ। ଆଉ ନେକ୍ସଟ ଦିନ ଏଇଟା, ନେକ୍ସଟ ଦିନ ଏନ୍ତା ଲାଗୁଛେ, ନେକ୍ସଟ ଦିନ ଏଇଟା ମୁଇଁ ବସିକିନା ମିତ୍ର କେତେଟା ଖାତା ଥିଲା, ପୁନ୍ ପୁନ୍ ବୋଧେ ସ୍କୁଲ ଗଲା, କାହିଁ ଗୋଟେ ଗଲା ବେଲେ ମତେ କରିଦେବା ବେଲେ ବସିକି ଏଇଟା କରିଦଉଥିଲି ଏଇଟା। ତ ଆହୁରି ବି ଖାତା ସେ ତାର୍ ମା ଏକା କଲା, ତାର୍ ସ୍କୁଲର, ଲେକିନ୍ ବାକିଟା ଥିଲା କେତେଟା ଯେ ମୁଇଁ ବସିକିରି ଏଇଟା କରିଦେସି ବେଲି ତ ବସିଥିସି, ଯେତେବେଲେ ଟାଇମ୍ ହେସି ମୁଇଁ କରି ପକାସି। ଇଟା କାଁ କାଣା କଥା ହେଇକିନା ଇଟା ମୁଇଁ ସବୁକେ ଇଏ କରି ପକାଲି ବୋଲୁନ୍ ତ। ଆଉ କେନ୍ତା କରି ଖାତା ମଡ଼ାସନ୍, ଇ ଖାତା ମଡ଼ାବାରଟା ବି ଆଜି ମୋର୍ ମା ବାପାର୍ କଥା ହି ପଡ଼ବା, ଯେନ୍ତା କି କାମର କଥା, ମାର କଥା କହେଲେ, ଇ ଖାତା ଯେନ୍ତା ମଡ଼ାସନ୍ କି ନି ଖୋଲ୍, ଇଟା ମୋର୍ ବାପା ମତେ ଶିଖେଇଥିଲେ। ବଲେ ମା ବାପା ଯେନ୍ ଜିନିଷ୍ ଶିଖେଇଥିସନ୍, ଯେନ୍ଟା ମନେ ପଡ଼୍ସି କି ନି, ହେ ଜିନିଷ୍କେ ମୁଇଁ କହୁଛେଁ, ବୋଲେ ଆଗ୍କେ ଫ୍ୟୁଚର୍କେ ବହୁତ୍ ଜିନିଷ୍ କାମ୍ ଦେସି, ହେଥିର୍ ଲାଗି ବୋଲି। ହେଟା ଶିଖ୍ବେ, ମୁଇଁ ସାନ୍ ଥିଲା ବେଲୁ ମୋର୍ ବାପା ବି ଖାତା ମଡ଼ାବାରଟା ମତେ ଶିଖେଇଥିଲେ ଇଟା। ଆଉ ମୋର୍ ମା ବି ବହୁତ୍ ବଢ଼ିଆ ମଡ଼ଉଥିଲା, ଆଉ ମୋର୍ ବାପା ବି ପରଫେକ୍ଟ କରୁଥିଲେ ଇ ଜିନିଷରେ। ଦେଖୁନ୍, ମୁଇଁ ମଡ଼େଇକିରି ରେଡ଼ି କରିଦେଲି। ଆଉ କେନ୍ତା ମୋର୍ ଖାତା ମଡ଼ା ଦେଖୁନ୍। ଆଉ ମୋର୍ ବାବୁ ଇଟା ଫ୍ଲାଇଟ୍ରେ ଯିବା ହେତା ଟିକେ ଦେଇଛେଁ। ଚାଲୁନ୍, ମୁଇଁ ମ୍ୟୁଜିକ୍ ଲଗେଇ ଦଉଛେଁ, ଆପଣ ଦେଖୁନ୍, ଫେର୍ ଲାଷ୍ଟରେ ଫେର୍ ଟିକେ ମୁଇଁ କଥା ହଉଛେଁ। ତାପରେ ଇଟା ବାବୁ ଦିଲ୍ଲୀ ପହଞ୍ଚିକିନା ବସ୍ ଥି ବସି ସାରଲାନ, ଆଉ ତାପରେ ଘର୍ ବି ପହଞ୍ଚି ସାରଲାନ। ଆଗକେ ଯେନ୍ ଭିଡିଓ ଦେଇଛେଁ, ଦେଖବାରଟା ନାଇଁ ଭୁଲବେ। ୟନ୍ସର କେନ୍ତା କଥା ହଉଛେ ଆମର୍ ସାଙ୍ଗେ। ବାବା। ଇଟା ମିତ୍ ଆଉ ରିତ୍ର ସାନ୍ ଥିଲା ବେଲର୍ ଡ୍ୟାନ୍ସ ଦେଖୁନ୍ କେନ୍ତା କରୁଛନ୍। ମୁଇଁ ଦେଇ ଦେଇଛେଁ ଆପଣଙ୍କୁ ଆଗକେ, ଦୁଇ ଜଣ ଦେଖୁନ୍ ଆଉ ଏନ୍ଜୟ କରୁନ୍। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ବାଏ।